Hello friend, good morning, welcome back to my new vlog. ତ ଆଜ୍ ସକାଲୁ ମୋର୍ ସବୁ ଦେଖୁଛେଁ ଝାଡ଼ୁ ପୋଛା କରବାରଟା। ତ ଚାଲ ଯାଉଁ ଝାଡ଼ୁ କର୍ମା। ପହେଲା ମୁଇଁ ବାହାରକେ ଝାଡ଼ୁ କରୁଛେଁ, ବାହାରର୍ ବାରଣ୍ଡାକେ ଝାଡ଼ୁ କରିଦେସି ଭଲସେ। ଆଉ ଧୁଆ ଧୁଇ ବିଲ୍ କରିଦେମି, ଧୁଇଲ୍ ମାନେ ବେଶୀ ଉଡ଼୍ସି, ବୋଇଲେ ବାହାରେ ବସା ଉଠା ବିଲ୍ କରି ହେସି, ଶୁଇ ବିଲ୍ ହେସି, ପବନ ମାରସି, ଥଣ୍ଡା ଲାଗ୍ସି, ବୋଇଲେ ଏମାନେ ଶୁଇ ବିଲ୍ ଦେସନ୍। ବୋଇଲେ ହେଥିର୍ ଲାଗି ମୁଇଁ ଝାଡ଼ୁ କରି କରି ଧୁଇ ବିଲ୍ ଦେସି ଭଲସେ। ଆଉ ଆମର୍ ଇ ପାଖେ ଇଟା ଭାଟି ଅଛେ, ପଥରର ଇଟା କାଢ଼ସନ୍, ପଥର ଇଟା ବନାସନ୍, ବୋଇଲେ ସେଥିରୁ ଗୁଣ୍ଡ ଧୁଲ୍ ମାନେ ବିଲ୍ ଉଡ଼୍ସି, ବୋଇଲେ ହେଥିର୍ ଲାଗି ଧୁଇବାର୍କେ ପଡ଼ିଯାଏସି। ଆଉ ଖରା ମାସେ ବାହାରେ ଥଣ୍ଡା ବି ଲାଗ୍ସି, ପବନ ମାରସି ବୋଇଲେ ବହୁତ ବଢ଼ିଆ ଲାଗ୍ସି ବାହାରେ ବସିଗଲେ, ହେଥିର୍ ଲାଗି ଥଣ୍ଡା ବି ଲାଗ୍ବା ବୋଲି ଧୁଇ ବି ଦେସି। ଆଉ ଭଲସେ ମୁଇଁ ଜାଗାକେ ଧୁଇ ଦେଲିନ, ଭଲସେ ପୁଛି ପୁଛା ବୋଇଲେ ଭଲସେ ପାଏନ୍କେ ବହ୍ନେଇ ଦେସି। ଆଉ ଏଇଟା ମୁଇଁ ଭିତରକେ ବି ଝାଡ଼ୁ ନାଇଁ କରିଥାଇ, ବୋଇଲେ ଭିତରକେ ବି ଝାଡ଼ୁ କରିଦେସି କ୍ଲିୟର୍ ସେ। ସବୁ ଚୌକି ଟେବୁଲ୍ ସବୁ ଅଲଗେ ଅଲଗେ ଝାଡ଼ୁ କରବାକେ ପଡ଼୍ସି। ନାଇଁ ତ ଚୌକି ମାନେ ଖସରାଲେ ମଇଲା ମାନେ ରହି ବି ଯାଏସି, ହେଥିର୍ ଲାଗି ମୁଇଁ ସବୁଦିନେ ଚୌକି ମାନକେ ବି ଖସରି ଖସରି କରି ମୁଇଁ ଝାଡ଼ୁ କରିଦେସି ଭଲସେ। ଆଉ ଝାଡ଼ୁ କରିଦେସି ଆଉ ଭିତରକେ ପୁଛାପୁଛି ନାଇଁ କରି, ଝାଡ଼ୁ ଖାଲି କରିଦେସି। ଆଉ ଏଇଟା ମୁଇଁ ଝାଡ଼ୁ ଝୁଡ଼ା କରି ସାରିଲିନ। ଆଉ ଏଇଟା ଆମ୍‌କେ ମୁଇଁ ଦେଖଉଥିସି କି ଆମ୍ କାଲ୍‌କା ତୁଳିଥିଲୁ, ବୋଇଲେ ସେ ଆମ୍ ଏଟା ଥିସି ବୋଇଲେ ବେଲାକେ ଖାଏସୁଁ। ଆଉ ଖରା କେତେନିଟେ ହଉଛେ ବୋଲି ମୁଇଁ ଏଇଟା ଖରା ଦେଖଉଥିଲି। ଆଉ ଯେନୁ ପାଏନ୍ ପଡ଼୍ସି ସେ ଜାଗାନୁ ଲଟା ମାନେ କେନ୍ତା ହେଇଛେ, ଆଉ ବାକି ଜାଗା ଯେନୁ ପାଏନ୍ ନାଇଁ ପଡ଼ବାର୍ ସେ ଜାଗା ଗଛ୍ ମାନେ ମରି ଯାଇଛେ। 8:30 ହଉଛେ ଆଉ କେତେ ଖରା ହେଲା। ଝାଡ଼ୁ କରି ସାରିଲିନି ସବୁଆଡ଼େ, କେତେ ପୁରା ଗହଲି ହଉଛେ କେତେ। ଝାଡ଼ୁ ପତର କରି ସାରିଲା ପରେ ମାନେ ଏଇଟା ପଖାଲ, ଆଜ୍ ନାସ୍ତା ନାଇଁ ବନେଇନ, ପଖାଲ ଖାଇ ଆସିଛନ୍, ପଖାଲ ଖାଉଛନ୍ ଆମ୍ ସାଙ୍ଗେ। ଏଇଟା ଘରର ଆମ୍ ଏ। ଏଟା ତୁନେ ଖାଇ ସାରିଲେନ, ଆମ୍ ବଢ଼ିଆ ଲାଗୁଛେ ବୋଲି ଏଟା ନାଚି ନାଚି ଖାଉଛନ୍। ସରିଗଲାନ ପଖାଲ। ବହୁତ ଗରମ ଲାଗୁଛେ, କେତେନି କେତେ ଗରମ ଲାଗୁଛେ। ଖରା କେତେ ହଉଛେ। ପଖାଲ ପାଏନ୍ ଖାଇ ସାରିଲା ପରେ ଏଇଟା ମୁଇଁ ସୁରସୋ ଶାଗ୍ ତୁଲବା ଲାଗି ଆସିଥିସି। ଆଉ 9 ବେଲେ ବାଜିଥି, କେତେ ଖରା ହଉଥିଲା। ଏଇଟା ଝୁଲେର୍ ଗଛ୍ ଗୁଟେ ତିନିଟା ଲହ ଅଛେ। ତ ଏଟା ଇଆଡ଼େ ସିଆଡ଼େ ହେଇଛେ, ହେଟା ବି ଭଲସେ ରଖିଦଉଛେ। ଆଉ ସୁରସୋ ଶାଗ୍ ବେଲାକେ ରାନ୍ଧବା ଲାଗି ତୁଲିଥିସି, କେତେ ଖରା ହଉଛେ, 9 ବେଲେ ବାଜିଥି। ଆଉ ବେଲାକେ ଆଉ ମୁଇଁ କିଛି ଭିଡ଼ିଓ ନାଇଁ ବନେଇଥି, ତ ଏକେ ସାରିଟା ସନ୍ଧ୍ୟାକେ ବନେଇଛେଁ, ଗଛ୍ ଖୁଟ୍‌କେ ପାଏନ୍ ଦେଲା ବେଲକେ ଭିଡ଼ି ଗଛ୍ ମାନକେ। ତ କେତେ ସ୍ପିଡ୍ ପାଏନ୍ ଦିଆ ହଉଛେ, ଏନ୍ତା ସତେ ଜଲ୍ଦି ଜଲ୍ଦି ପାଏନ୍ ଦିଆବାର୍‌କେ ପଡ଼ତା ବେଲେ ଅଥା ନାଇଁ ଲାଗ୍ତା ନାଇଁ କେଁ? ବୋଇଲେ ସବୁ ଗଛ୍ ଖୁଟ୍‌କେ ମୁଇଁ ଏଇଟା ବେଲାକେ, ସନ୍ଧ୍ୟାକେ ପାଏନ୍ ଦେଇ ଦେସି। ଆଉ ମୋବାଇଲ୍‌କେ ତଲେ ରଖିଦେଇଛେଁ ଆଉ ଭିଡ଼ିଓ ବନଉଥିସି ବେଲେ ହେଟା ବାର୍ ବାର୍ ଆସିକରି ଠିକ୍ କରୁଥିସି ମୋବାଇଲ୍‌କେ। ଆଉ ଦେଖଉଥିସି, ଏଟା ମୁଇଁ ଭେଣ୍ଡି ତୁଲବାର୍ ଲାଗି ଭିତରକେ ଯାଇଥିସି ଆଉ ଜାଗା ଆନବାର୍ ଲାଗି। ତ ଭେଣ୍ଡି ମାନେ ହେଇଛେ, ବଡ଼ ବଡ଼ ହେଇଗଲାନ, ବେଶୀ ବଡ଼ ବଡ଼ ହେଇଗଲେ ବୁଢ଼ୀ ହେଇଯିବା ବୋଲି ସବୁ ଭେଣ୍ଡି ମାନକେ ଯେନ୍ ଯେନ୍ଟା ବଡ଼ ବଡ଼ ହେଇଛେ ସେ ଭେଣ୍ଡି ମାନକେ ତୁଲି ଦେସି। ଆଉ ସାନ୍ ସାନ୍ ଭେଣ୍ଡି ମାନେ ବିଲ୍ ଅଛେ, ତ ସେଟା ମାନକେ ନାଇଁ ତୁଲେ, ଖାଲି ବଡ଼ ବଡ଼ଟା ମାନକେ ତୁଲିଛେଁ। ଦିନେ ଗଲେ କି ଫେରି ବଡ଼ ବଡ଼ ହେଇଯିବା ବେଲେ ହେଥିର୍ ଲାଗି ଯେନ୍ ଯେନ୍ଟା ବଡ଼ ବଡ଼ଟା ସବୁ ଭେଣ୍ଡି ମାନକେ ଛିଟେଇ ଦଉଛେଁ। ଆଉ କେତେ ପବନ ମାରୁଥିଲା ବିଲ୍ ହକା, ବାଦଲ ବିଲ୍ କରୁଥିଲା, ବଢ଼ିଆ ଲାଗୁଥିଲା। ଆଉ ଦୁଇପହରେ ତ ଧୁମ୍ ଖରା ହଉଥିଲା, ସକାଳ ବେଲେ ବି କେତେ ଖରା କରୁଥିଲା, ଲେକିନ୍ ଏତ୍କି ବେଲିଆ ବେଲୁ ଆଡ଼କେ ବାଦଲ କରୁଥିଲା। କେତେଟେ ଭେଣ୍ଡି ବାହାରିଲା ଏଦି। କଇଁଚି ନେଇଥିଲି ପହଲା ତୁଲବାର୍ ଲାଗି, ଲେକିନ୍ କଇଁଚି ଥି ତୁଲି ନାଇଁ ହେଲା। କଇଁଚି ନେଇଥିଲି ପହଲା ତୁଲବାର୍ ଲାଗି, ଲେକିନ୍ କଇଁଚି ଥି ତୁଲି ନାଇଁ ହେଲା। ବେଲେ ଫିର୍ ପଛେ ଚକୁ ନେଲି, ଆଉ ବହୁତ ସାରା ଭେଣ୍ଡି ବାହାରିଲା। ଆଉ ବାହାରିବା ତେଲ୍। ଆଉ ଟିକେ ଟିକେ କାଏଲ୍ ତକ୍ ହେଇଯିବା, କାଏଲ୍କା ଫେର୍ ତୁଲମି। ବୋଲେ ଭେଣି ବହୁତ ସାରା ହେଇଛେ, ବହୁତ ବଡ଼ ବଡ଼ ଭେଣି ମାନେ। ବାକି ଏଟା ବହୁତ ବଡ଼ ବଡ଼ ଭେଣି ମାନେ, ଦେଖ କେତେ ଲମ୍ବା ଲମ୍ବା ଅଛେ। ତ ବହୁତ ବଡ଼ ବଡ଼ ଭେଣି ମାନେ। ପାଏନ୍, ଗଛେ ଗୁଟେ ପାଏନ୍ ଦେଇ ସାରିଲିନ, ଭେଣିକେ ତୁଲି ଦେଲି, ବୁଢ଼ା ହେଇଯିବା ନାଇଁ ତ ବଡ଼ ବଡ଼ଟା ମାନେ, ହେଥିର୍ ଲାଗି ତୁଲି ଦେସି କହିଲି। ଆଉ ବୁନି ଗୁଡ଼ା ବି ବାହାରିଛେ, କାଏଲ୍କା ଫିର୍ ବାହାରିବା। ଆମ୍ ପାଚିଛେ, ତ ଆମ୍ ଛିଡ଼ାମା ଚାଲ, ଇହାଦେ ଆମ୍ ଛିଡ଼େଇ ଯିମି। ବେଲ୍ ବୁଡ଼ିଲାନ, 6:30 ଆଡ଼େ ହେଇଗଲାନ, ଅଛେ ତାଏଲ୍ ବେଲ୍, ବୋଲେ ଚାଲ ଆମ୍ ଛିଡ଼ାମା। ଭେଣି ତ ବହୁତ ସାରା ଭେଣି ହେଇଗଲା, କାଏଲ୍ ଭେଣି ଭଜା ଖାଏମା। ବେଲ୍ ବୁଡ଼ି ଆସ୍ଲାନ, ବଢ଼ିଆ ଲାଗୁଛେ। ଇହାଦେ ବେଲ୍ ଟିକେ ବଢ଼ିଆ ଲାଗୁଛେ, ପାଗ୍ ବଢ଼ିଆ ଲାଗୁଛେ, ବାଦଲ ବାଦଲ ବି କରିଛେ, ତ ବଢ଼ିଆ ଲାଗୁଛେ। ମାନେ ଇଟା ବସ୍ତା ମାନକେ ଚଉତି ଚଉତି ରଖୁଛନ୍। ଆମ୍ ପାଚିଛେ, ଆମ୍ ଛିଡ଼ାମା ଯୋ ରାତି ଖାଇବା ଲାଗି ହେବା। ଏଟା ଦିଶୁଛେ ଏଟା, ଏ ଆମ୍ ପାଚିଛେ, ଏଟା ଏଇ ଝାଡ଼ାମା। ପାଚିଛେ ଆମ୍। ତିନ୍ ଚାରିଟା ପାଚିଛେ, ଦେଖୁନ୍, ଗୁଟେ ବି ଝାଡ଼ାମା। ବେଲ୍ ବୁଡ଼ଲାନ, ନାଇଁ ଦିଶବାର ଆମ୍ ମାନେ। ତ ଗୁଟେ ଆମ୍ ପାଇଲି, ଗୁଟେ ଆମ୍ ପାଇଲି। ଅନ୍ଧାର ହେଲାନ, ନାଇଁ ଦିଶବାର। ତ ବାକିଟା କାଏଲ୍ ତୋଲମା, ଆଜ୍ ଗୁଟେ କାଫି ରାତିର୍ ଲାଗି। ବହୁତ ଟେଷ୍ଟ ଲାଗ୍ସି ପାଚଲା ଆମ୍। କଞ୍ଚାଟା ତ ବହୁତ ଖଟା ଲାଗ୍ସି, ଆଉ ପୁରା ଟର୍ କରସି, ଲେକିନ୍ ପାଚଲାଟା ବହୁତ ମିଠା ଲାଗ୍ସି, ତ ମଜା ଲାଗ୍ବା। ପୁରା ଶାନ୍ତି, କେଚର୍ କାଚର୍ କିଛି ନାଇଁ, ପୁରା ଶାନ୍ତି ଏରିଆ ଏ। ଭିଡ଼ ଭଡ଼କା କିଛି ନାଇଁ, ଯାହାର ହିସାବେ ସେ ଶାନ୍ତି, ପୁରା ଶାନ୍ତି। କାଁ କରବ ବସ୍ତା? କାଁ କରବ? ଦାନା ଦେଇ ସାରଲନ ଭାଇ? ଦାନା ଦେଇ ସାରଲନ? ଯଦି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍। Okay, thank you, bye, good night.